ହ୍ୟାଲୋ ଗାଇସ୍, କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଭଲରେ ଥିବେ ଆଉ ଆମେ ବି ବଢ଼ିଆରେ ଅଛୁ। ସବୁଦିନର ଡେଲି ବ୍ଲଗ୍ ଦେଖି ଦେଖି ଆପଣମାନେ ବି ବୋର୍ ହେଇଯିବେ ନା, ନା? ଠିକ୍ ଅଛେ, ଚାଲୁନ୍ ଆଜି ଆମେ କିଛି ଦେଖମା, କିଛି ନୂଆ ରେସିପି। ଆଜିର ଭିଡିଓରେ ରହେବା ରେସିପି। ତ ଆଜିକା ମୁଇଁ ବନଉଛେ ପାସ୍ତା। ଆଉ ମୁଇଁ ନାଇଁ ବନାବାର୍, ଆମର୍ ଘରେ ଗୁଟେ ସେଫ୍ ଟେ ଅଛନ୍, ସେ ସେଫ୍ ବନଉଛନ୍ ପାସ୍ତା। ସୋ ଚାଲୁନ୍ ଦେଖମା କେନ୍ତା ବନା ହଉଛେ ଯେ ପ୍ରୋସେସିଂ। ସୋ ଇଟା ପହେଲା ମୁଇଁ ପାସ୍ତାକେ ଟିକେ ଗରମ ପାନିରେ ବଏଲ୍ କରିଦେଇଛେଁ। ଆଉ ବଏଲ୍ କଲା ବେଲେ ଲାଷ୍ଟ ଟାଇମ୍ରେ ଟିକେ ଜଷ୍ଟ ତେଲ୍ ଦେଇଦେବେ, କାଏଁ ଯେ କି ଇଟା ମଇଦା ଏ ନା, ତ ଲଟକି ନାଇଁ ଯିବା, ଛଡ଼ା ଛଡ଼ା ହେଇକରି ରହେବା। ତାପରେ ଦେଖୁନ୍, ଏଥିରେ କେନ୍ କେନ୍ଟା ଇନଗ୍ରିଡିଏଣ୍ଟ ଲାଗବା ହେଲା। ଇଟା ଫାର୍ଷ୍ଟ ନେ ହେଲା ଆମେ ଇଟା କିଛି ଲେସୁନ୍ ନେମା, ପୁରା ଛୋଟ ଛୋଟ କରି କାଟି ନେମା। ତାପରେ ପିଆଜ, ତାପରେ ଏଥିରେ ସିମଲା ମିର୍ଚା, ତାପରେ ଗାଜର ଆଉ ଏଥିରେ ଟମାଟର। ଟମାଟରର କ୍ୱାଣ୍ଟିଟି ଟିକେ ବେଶୀ ରହେବା। ତାରପରେ ଚାଲୁନ୍ ଷ୍ଟାର୍ଟ କର୍ମା ରେସିପି। ତ ଇଟା ଦେଖୁନ୍, ତେଲ୍ ଗରମ ହେଇଗଲା ନା, ଏଥିରେ କିଛି ଜିରା ପଡ଼ିଗଲା। ତାପରେ ଇଟା ଲେସୁନ୍ ପଡ଼ିଗଲା। ତାପରେ ଇଟା ସିମଲା ମିର୍ଚା। ତାକେ ପହେଲା ଟିକେ ଫ୍ରାଏ କରିଦେମା। ସିମଲା ମିର୍ଚାଟା ବେଶୀ ଟାଇମ୍, ଜଲଦି ସିଝି ଯାଏସି, ବେଶୀ ଟାଇମ୍ ନାଇଁ ଲାଗେ। ତାପରେ ଏଥିରେ ଆମେ ପିଆଜ ଆଡ୍ କର୍ମା। ଇଟା ଟିକେ ଗୋଲ୍ଡେନ ବ୍ରାଉନ୍ ଟିକେ ଫ୍ରାଏ ହେବାର୍ ଲାଗି ଦେମା ଇଟାକେ। ତାପରେ ଏଥିରେ ଆମେ ଇଟା ଗାଜର ଆଡ୍ କରାହଉଛେ। ତାପରେ ଇଟା ଗାଜର ବି ଟିକେ ଆଡ୍ ହେଇଯିବା, ଟିକେ ଏଥିରେ ଗୋଲ୍ଡେନ ବ୍ରାଉନ୍ ଟିକେ ଟିକେ ହେଇଗଲେ, ତାରପରେ ଆମେ ଏଥିରେ ଟମାଟରକେ ଆଡ୍ କର୍ମା। ତାପରେ ଦେଖ, ଇଟା ରାଉଣ୍ଡ ଟିକେ ଟିକେ ଫ୍ରାଏ ହେଇଗଲାନ। ତାରପରେ ଆମେ ଇ ଯେନ୍ ବଏଲ୍ କଲାଟାକେ ଛାନି କରି ରଖିଦେମା। ତାପରେ ଏଥିରେ ଆମେ ଟମାଟରକେ ଦେଇଦେମା। ଟମାଟରକେ ଦେଲା ପରେ ଟିକେ ଭଲସେ ଫ୍ରାଏ କରିଦେମା ଆଉ ନୁନ୍ ଟିକେ ଦେଇଦେମା। ତାପରେ ଟିକେ 2-3 ମିନିଟ୍ ଲାଗି ତାହାକେ ଢାପିଦେମା। କାଏଁ ହେଲା ଯେ କି ତାପରେ ହେଟା ଭଲସେ ଟିକେ ସିଝିଯିବା ଆଉ ମିଶିଯିବା ସବୁଥିରେ। ଦେଖୁନ୍, ଇଟା ସିଝିଗଲାନ ପୁରା। ତାପରେ ମୁଇଁ ତାକେ ମିକ୍ସ କରି ଦଉଛେଁ ଟିକେ ଭଲସେ ଫ୍ରାଏ ହେଇଯିବା ବୋଲି। ହେଲା ପରେ ତାରପରେ ଏଥିରେ ମୁଇଁ କିଛି ଟମାଟୋ କେଚପ୍ ମିକ୍ସ କରମି, 2 ସ୍କୁପ୍। ତାରପରେ ଏଥିରେ ମୁଇଁ ଫ୍ରାଏ କରିଦେମି ଟିକେ ଭଲସେ। ସେଟା ଫ୍ରାଏ ହେଇଗଲା ପରେ ଦେଖୁନ୍, ଏଇଟା କେନ୍ତା ଦିଶୁଛେ। ତାରପରେ ଏଥିରେ ମୁଇଁ ସେ ଯେନ୍ ଛାନି କରି ରଖିଥିଲି ପାସ୍ତାକେ ଆଡ୍ କରିଦେମି। ତାରପରେ ଦେଖୁନ୍, ଆଡ୍ ହେଇଗଲା ପରେ ଏଥିରେ ମୁଇଁ ଆଉ ଟିକେ ନୁନ୍ ଦେମି। ସେଥିରେ କମ୍ ନୁନ୍ ଦେଇଥିଲି, ଆଉ ଟିକେ ନୁନ୍ ଦେମି। ତାରପରେ ମୁଇଁ ଏଥିରେ କିଛି ଗରମ ମସଲା ଆଡ୍ କରମି। ଆପଣଙ୍କର ପାଖେ ପାସ୍ତା ମସଲା ଅଛେ ବେଲେ ବି ଆଡ୍ କରିପାରବେ, ଲେକିନ୍ ମୁଇଁ ପାସ୍ତା ମସଲା ନାଇଁ ଦେଇ, ଏଥିରେ ଗରମ ମସଲା ଦେଇଛେଁ। ତାରପରେ ଏଟାକେ ଭଲସେ ମିକ୍ସ କରିଦେମା ଭଲସେ। ତାରପରେ ଆମେ ଏଟାକେ ଟିକେ ଢାକିଦେମା, ଢାକିଲା ପରେ ମିଶିଯିବା। ଦେଖୁନ୍, ତାରପରେ ଆଉ ଟିକେ 2-3 ମିନିଟ୍ ଫ୍ରାଏ କରିକରି ତାରପରେ ଆମର ଏଟା ରେଡି ହେଇଯିବା। ଟମାଟୋ କେଚପଟା ଏଥିର୍ ଲାଗି ଦେଲି, କାଏଁ ଯେ ଆମେ